ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ୍ କରୁନ୍। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଦିଗବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଳ ମୃତ୍ୟୁ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟ ହଉଥିସନ୍, ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲି ଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ହଏ ଗୋ। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। କେନ କାଣା କେ ଭଗବାନ ଶୁନବେ? ଯେ ଆମର ଡାକକେ ଶୁନବେ କିନି ବୋଲୁଛେଁ। ଏନ୍ତା ବଦଲା ଡାକଲେ କେତେବେଲେ ନି ଶୁନନ୍ ବୁତା। ସତ୍ କଥା। ମନ୍ଦିର କେ ଆଇସ ଯେନ୍ କାଲେ ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ଡାକ। ଯେନ୍ କାଲେ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ। ବେଶ, ବେଶ। ଭକ୍ତ ଅତି କଲବଲ ନାଇଁ ହେବା ଯେ ଭକ୍ତ ଡାକକେ ମହାପୁରୁ କେତେବେଲେ ବି ନାଇଁ ଶୁନନ୍ ବୁତା। ବେଲେ ଆମେ ମା କେ ଥରେ ଡାକି କରି ଯିମା। ହଏ। ଯାହାର ମା ନାଇଁ ତାର ନାଁ ନାଇଁ ବୋଲିଛେ। ବେଲେ ଆମେ ଥରେ ମା କେ ଡାକି କରି ଯିମା। ହଏ ବୁତା। ମା ଗୋ, ହେ ମୋର ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର ମା ଗୋ, ଛିନି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର ମା ଗୋ, ଛିନି ରଖିଥିବୁ ଗୋ ତୋର କୁଲେ। ବିପଦେ ପଡ଼ି ମୁଇଁ ଡାକୁଛେଁ ତୋତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତୋତେ ଗୋ। ଡାକୁଛେଁ କେତେ ଆକୁଲେ, ମୋର୍ ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ମୋର୍ ମା ଗୋ, ଛିନି ରଖିଥିବୁ ଗୋ ତୋର କୁଲେ। ନନି ଲୋ। ହଁ। ଯାହାର ମା ନାଇଁ ତାର ନାଁ ନାଇଁ ବୋଲଛେ। ହଁ। ଏ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ପେଟେ ଲାଜ ନାଇଁ ମାରି କରି ମାଗୋ, ପେଟେ ଲାଜ ନାଇଁ ମାରି କରି ମାଗୋ, ମୋର୍ ପିଠି ଛୁରୀ ମାରି ଦେଲା ସତେ। ମା ଗୋ, ମୋର୍ ମା ଗୋ, ଧରି ମା ଡାକକେ ଶୁନଲେ କି ନି ବୋଲୁଛେଁ। ଜେନା ଗୋ ମାମୁ, ମୋର୍ ବହୁତ ଡାକ ଶୁନଲେ କେଁ ବୋଲଛୁଁ? ବିଲକୁଲ ନାଇଁ, ତାର ମୂଲେ ମୂଲେ ନାଇଁ। ମୂଲେ ନାଇଁ? ମୂଲେ ନାଇଁ ପରେ ଗୋ ବହୁ। ସତ୍ କଥା। ଇଟା ହଉଛେ କଲି ଯୁଗ। ଇଟା ଗୋ। ଆର୍ ମହାପୁରୁ କେନ ଆମ ଡାକକେ ଶୁନବେ? ନନୀ, ହଁ? ଇ ଦୁନିଆଟା ହଉଛେ ଅଢ଼େଇ ଦିନିଆ। ହଁ। ଅଢ଼େଇ ଦିନିଆ? ହଏ ଗୋ, ମଣିଷ ଜୀବନ ଥି ଦୁନିଆ ହଉଛେ ଅଢ଼େଇ ଦିନିଆ। ଆଚ୍ଛା, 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 ଆଚ୍ଛା। ତ ମହାପୁରୁ ଆମ ଡାକକେ କେନ ଶୁନବେ? ହଏ। ଇଟା ହଉଛେ କଲି ଯୁଗ। ଏ ମା, ତମର ମନ ଥିବା ପାଖେ ଆର୍ ତମେ ମୁଡ଼ିଆ ମାରୁଥିବ ଲାଖେ। ତମ ନନୀର ମୁହଁ ଦେ କେଭୁନି ଭଗବାନ ମୁଡ଼ି ଦେଲା ରେ। କଲିକେ ଯୁଗ ବୋଲଛେ। ବେଶ, କିଏ ଯୁଗୁଛେ? ହେଲେ ସେ କଲିକେ କିଏ ଯୁଗୁଛେ? ଲୋକ୍ ମାକେ ମା ନାଇଁ ବୋଇଲେ। ହଏ। ବହେନକେ ବହେନ ନାଇଁ ବୋଇଲେ। ଝିକେ ଝି ନାଇଁ ବୋଇଲେ। ଅନ୍ୟାୟ ଅତ୍ୟାଚାର ଚାଲି ବସୁଛେ। ହେନ୍ତା ଇ କଲି ଯୁଗର ଗୀତଟେ ଗାଇ ଦଉଛେଁ, ଶୁନ। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଏ ଦୁନିଆଟା ଅଢ଼େଇର ଦିନ। ଏ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। କେତେ ହେଉଥିସୁ ଛନ ଛନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିସୁ ଛନ ଛନ। ନନୀ ଲୋ। ହଁ। ମଣିଷ ଜୀବନ ଥି ଦୁନିଆଟା ଅଢ଼େଇ ଦିନିଆ। ହଁ। ନନୀ। ହଁ। ଆସିଛୁ ଆମେ ଯେନ୍ତା ହେଇକରି, ଯିମା ବି ହେନ୍ତା ହେଇକରି। ସତ୍ କଥା ଗୋ ମା। ହେ ଯାହା ଧନ ସମ୍ପତ୍ତି ରଖିଥିଲେ ବି, ହଏ, କିଛି ନାଇଁ ଦିଅନ ମାମୁଁ। ହଏ। ଏ ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ତାଳ ଫାଶ ଧରି ଅଛି ଯମରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ, ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିସୁ ଛନ ଛନ। ନନୀ ଲୋ। ହଁ। ଯେତେ ପାପ କାମ କରିଥିଲେ ବି, ହଁ। ନନୀ। ହୋ। ହେଲେ ଉପରେ ଜୁଖୁଛେ କିଏ? ସେ ଯମଟା। ନନୀ ଲୋ। ହଁ ଲୋ। ଯିଏ ଆନି ଅଛି ତତେ। ହଁ। ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ। ନନୀ। ହଁ। କାଲ ଫାସ୍ ଉପରେ ଜୁଗୁଛେ। କିଏ କେତେ କେନ୍ତା ପାପ କାମ କରୁଛେ ଯେ, ସେ ଉପରେ ସବୁ ଦେଖୁଛେ। ବେଶ, ବେଶ, ହେ ଧାନ ଶୁଖାବା ଲାଗି ନି ଉଦବାର। ନି ଉଦବାର, ହେ ଉଦୁଛେ ବୁଡୁଛେ କେନ୍ଥିର ଲାଗି? ବେଶ, ବେଶ। ମଣିଷକେ ଦେଖବା ଲାଗି। ବେଶ, ବେଶ। ହେଲା ଭଲ କାମ କର ବୋଲଛେ, କିଏ ବୁଝି ନାଇଁ ପାରବାର। ହଏ ବୁତା। ଏ ଯିଏ ଆନି ଅଛି ତତେ, ଆଉ ଜଣେ ନେବା ତୋରେ ରେ, ଆଉ ଜଣେ ନେବା ତତେ। ଯିଏ ଆନି ଅଛି ତତେ, ଆଉ ଜଣେ ନେବା ତତେ ରେ, ଆଉ ଜଣେ ନେବା ତତେ। କେତେ ହେଉଥିସୁ ଛନ ଛନ ରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ, ଦୁନିଆଟା ଅଢ଼େଇର ଦିନ ରେ ମୋର ମୂଢ଼ ମନ। କେତେ ହେଉଥିସୁ ଛନ ଛନ। ନନୀ ଲୋ। ହଁ ଲୋ। ମଣିଷ ଯେନ୍ତା ଆସିଥିବା, ହଁ। ମହାପୁରୁ ତାହାକେ ସେନ୍ତା କରି ନେଇଯିବା। ନେଇଯିବା। ନନୀ। ହଁ। ହେଥିର୍ ଲାଗି ଇ ମଣିଷ ଜୀବନ ଥି ଭଲ୍ କାମ କର ମହାପୁରୁ ବୋଲିଛେ। ହଁ। ହେଲେ ମଣିଷ ବୁଝି ନାଇଁ ପାରୁଛେ, ସେ ଖରାପ କାମ ବାରମ୍ବାର କରି ଚାଲିଛେ। ହଏ ବତା। ହେଥିର୍ ଲାଗି କାଣା ବୋଲଛେ ଜାନିଛ? କାଣା ବୋଲଛେ ଗୋ ମା? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଅବଢ଼ା ଯେଉଁ ମନ୍ଦିରେ ଗୋ, ଅବଢ଼ା ଯେଉଁ ମନ୍ଦିରେ, ଅବଢ଼ା ଯେଉଁ ମନ୍ଦିରେ ବଢ଼ା ହେବ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ନାଗ ମାମୁଁ, ଅବଢ଼ା ଯେଉଁ ମନ୍ଦିରେ ବୋଲିଛେ, ପୁରୀରେ 24 ଘଣ୍ଟା ଅବଢ଼ା ଚାଲିଛେ। ହେଲେ କର୍ମେ ଥିଲେ ଯାକିରି ସେ ପରସାଦ୍ ଟିକେ ପାଇପାରବ। ତମର ନିନି କେତେ ଦିନ ହେଲାନ ଯିମି ଯିମି ବୋଲଛେ, କେବେ ଯାଇ ପାରଲାନ? ଭଗବାନଙ୍କର ଡୋରି ନାଇଁ ଲାଗିଥିବା ଯାକ ମହାପ୍ରଭୁ କେହେ ବି ଦେଖି ନାଇଁ ପାରେ। ଇଟା ଡୋରି ଛିଡ଼ି ଯାଉଛେ କାଁ? ଭଗବାନଙ୍କର ଡୋରି ଲାଗିଥିଲେ ଯାକିରି ସେ ଜଗନ୍ନାଥ ମହାପ୍ରଭୁକେ ଦେଖି ପାରବ ଜଣେ, ଆର୍ ସେ ଅବଢ଼ା ପରସାଦ୍ ବି ପାଇ ପାରବା। ହେଲା ଭାଗ୍ୟ ଥିଲେ ଯାକିରି। ନନୀ। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏ ତ୍ରିକୂଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ନନୀ ଲୋ, ତ୍ରିକୂଟରେ ବେଣୀ ଜାଣ ବୋଇଲେ, ହଁ। ଆମର ଇ ଶରୀର ହେଲା ତ୍ରିକୂଟ। ଆମର ଶରୀର ତ୍ରିକୂଟ। ଆମର ଶରୀର ହଉଛେ ତ୍ରିକୂଟ। ହଁ। ଜୀବ ପରମ ବେଲେ ଆମର ଏ ଶରୀର ଭିତରେ ବାସ କରିଛନ୍। କିଏ କହିଲା ତମକେ ଗୋ? ନନୀ। ହଁ? ଜୀବ ଆର୍ ପରମ ଆମର ଏ ଶରୀର ଭିତରେ ବାସ କରିଛନ୍। ଆମର କେନ୍ଟା, କେନ୍ଟା? ନାସାଟା ହଉଛେ ଜୀବ ପରମ। ଇ ଆମର ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ତୁଇ ରେ ମୁଇ ରେ ବୋଲୁଛେ। ସତ୍ କଥା ଗୋ ମା। ଆର୍ ହେ ସବୁକେ ବି ମୋର୍ ବୋଲୁଛେ, ହେଲା, କାହାରିର୍ କିଛି ନାଇଁ ସେ। ଆସିଥିମା ଯେନ୍ତା ଯିମା ହେନ୍ତା। ଇ ପବନ ଟିକେ ବନ୍ଦ ହେଇଗଲା, ଟିଙ୍ଗ ଟାଙ୍ଗ ହେଇଗଲା। ପାରେ ତେ ଛାଟ। ଏ ତ୍ରିକୂଟରେ ବେଣୀ ଜାଣ, ଦୁହେ ଜୀବ ପରମ ପୁଣ, ତ୍ରିବେଣୀରେ ଅଛନ୍ତି ଜାଣ। ତାହାକୁ ଦେଖିଲା ବୈକୁଣ୍ଠରେ ତୁଇ, ତାହାକୁ ଦେଖିଲା ବୈକୁଣ୍ଠରେ ତୁଇ ବାସ ପାଇବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ନନୀ ଲୋ। ହଁ। ଭଲ୍ କାମ କଲେ ଭଲ୍ ରାସ୍ତାରେ ମଣିଷ ଯିବା। ହଁ। ହେଲେ ଖରାପ କାମ କଲେ ସେ ନର୍କ କୁଣ୍ଡରେ ଖାଲି ଯିବା ଏକା। ଏ ମା, ସତ୍ କଥା। ମହାପୁରୁ ତ ଭଲ୍ କାମ କର ଯେ ମତେ ଭଲ୍ ଗତି ପାଇବ ବୋଲୁଛନ୍। ବୋଲୁଛନ୍। ହେଲେ କିହେ ମଣିଷ ବୁଝି ନାଇଁ ପାରୁଛେ। ହଏ ବୁତା। ଏ ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। କହେ ନାଗପାଲ ଭୁଲି ନାହିଁ ଯିବୁ, କହେ ନାଗପାଲ ଭୁଲି ନାହିଁ ଯିବୁ, ଗୁରୁ ପାଦେ ସେବା କରିବୁ ତୁହି, କରିବୁ ତୁହି। ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ନନୀ ଲୋ। ହଁ। ମହାପୁରୁ ଆମର୍ ଡାକ୍‌କେ ଶୁନଲେ କିନି ବୋଲୁଛେଁ। ଯେ ନା ଗୋ ମାମୁଁ, ମୋର୍ ବହୁତ ଡାକ୍ ଶୁନଲେ କିନି ବୋଲଛୁଁ। ବିଲକୁଲ ନାଇଁ। ବିଲକୁଲ ନାଇଁ। ନନୀ। ମନ୍ ଥିବା ପାଖେ, ଆର୍ ତୁଇ ମୁଡ଼ିଆ ମାରୁଥିବୁ ଲାଖେ। ହେଟାର ମୁହଁ ଦେ, ଚାମୁଚ ବାଲା ଟିକେ ଚଉଡ଼ା ହେବା ଗୋ ମା।